ହ୍ୟାଲୋ ଗାଇସ୍, ଜୟ ଜଗନ୍ନାଥ, ଜୟ ମାଣିକେଶ୍ୱରୀ। ଆପଣମାନେ କେନ୍ତା ଅଛନ୍? ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ମୁଇଁ ଏବେ ଆମର୍ ଖେତେ ଅଛେଁ, ମୁଇଁ ଧାନ୍ ବିହିଡ଼ୁଛେଁ। ଧାନ୍ ଧୁନିର ବିହିଡ଼ି ସାରନି ନ, ବିହିଡ଼ି ସାରଲା ପରେ ଏବେ ମୁଇଁ ଦେମି କପର୍। ତାରପରେ କପର୍ କପା ଦେଇ ସାରଲା ପରେ ଧାନ୍ ମାନେ ବି ଗୁଟେ ଗୁଟେ ହେଇଛେ ଯେ କୁଚେନ୍ ଦେବେ, ପଲା ବି ଆନଲେ ନା। ଏବେ ଦେବେ କପର୍। ଦେଇ ସାରଲା ପରେ ମୁଇଁ ଦେଖାମି ଆପଣମାନେ କେନ୍ତା କରି ରୋପବେ, କାଣା କରବେ, ମୁଇଁ ସବୁ ଦେଖାବି। ଆମର୍ ହଲ୍କେ ବି ସେନେ ଦେଖେଇ ଦଉଛେଁ, ହଲ୍କେ ମୁଇଁ ଏନେ ଅଟକେଇ ଦେଇଛେଁ। ଦେଖ, ଇଟା ହେଲା ହଲ୍। ଇସେନ୍ କପର୍ ଫାନ୍ଦମି। ଏବେ କପର୍ ଚାଲ ଦେଖାବି କେନ୍ ଏବେ ସେ କପର୍ ଫାନ୍ଦମା, କାଣା କରମା। ଆଉ ଦେଖ, ସେମାନେ ବି ଏବେ ପଲା ରୁବବାର୍ ଲାଗି ରେଡି ହେଇଛନ୍, ଡ୍ରେସ୍ ପିନ୍ଧିଦେଲେ ନା। ଦେଖ, ଏବେ ମୁଇଁ ଯାଉଛେଁ। ଏଟା ହେଲା ମୋର୍ ଆମ୍ମା, ହଲ୍ ଆଗାଡ଼ିକେ ଅଛନ୍। ଚାଲ। କପର୍ କପର୍ ଦି ସାରଲା କର ମୋର୍ ହଲ୍କେ ଧୁଇ ଧୁଆ କରି ଏବେ ଢିଲି ଦେନି। ଦେଖ, ଚରୁଛେ ହିରେ। ଦୁଇ ପଟକେ ଧୁଇ ଧୁଆ ଦେଇ କରି ଚରୁଛନ୍। ଆରୁ ମୁଇଁ ବରସ୍ ନି କରବାର୍, ଆଜ୍ ମୁଇଁ କାଟି କରୁଛେଁ। ଇ କାଟି କଲେ ଭଲ୍ ହେ, ଦାଁତ୍ ମାନେ ବଜର୍ ରଖ୍ସି। ଆମେ ବରସ୍ ଏ ସବୁଦିନ କରସୁଁ ଯେ ଆଜି ଖେତ୍ ଖଳାକେ ଏଲେ କାଟି କରବାର୍ ପଡ଼୍ସି। ଦେଖ, ଆରୁ ଧାନ୍ ହେନ ପଲା ରୁପୁଛନ୍। ଚାଲ ଦେଖେଇ ଦଉଛେଁ। ପଲେ ଧାନ୍ ବୁଣିଥିନ ବିଡ଼ନ ଗୋଟେ ଗୋଟେ ହେଇଥିଲା, ସେନେ ଖୁଚେନ୍ ଦଉଛନ୍, ନି ହେଲା ଜାଗା ଥି ମାନେ, ମୁଇଁ ଦେଖଉଛେଁ, ଚାଲ। ଦେଖ, ଆମର୍ ହିରେ କେନ୍ତା ଜବଡ଼ା ହେଇଛେ ଦେଖ। ଆମର୍ ହିରେ ସାଫ୍ ନି କରବା, ସାଫ୍ ସୁତର୍ ନି କରବା, ତଲନ ଏବେ କର୍ମା, ବେଶୀ ଜବଡ଼ା ହେଇଗଲାନ। ଏଟା ଲିମ୍ ଗଛ ଗୋଟେ ଅଛେ ଆମର୍ ହିରେ। ଆଉ ଦେଖ, ଏଟା ପଲା, ଧାନ୍ ପଲା। ଏଟା ଦେଖ, କେତେ କେତେ ହେଇଛେ ଆନଲେ। ଏଟା ହେଲା ମୋର୍ ମା, ଦେଖ। ଏଟା ଇ ଜାଗାରେ ହେଲା ପାତଲ୍ ହେଇଥିଲା, ଖୁଜନ୍ ହେଥିର୍ ଲାଗି ଦଉଛନ୍। ଆଉ ଦେଖ, ଦୁଇ ଜଣ ଆମ୍ମା ଆରୁ ସେମାନେ ଦଉଛନ୍। ଦେଖ, ଇ ଜାଗାରେ କେନ୍ କେନ୍ ଜାଗାରେ ପାତଲ୍ ହେଇଛେ, ସେ ସେ ଜାଗାରେ ଧାନ୍ ରୁପୁଛନ୍। ଦେଖ, କାଏଁଥିର୍ ଲାଗି ବର୍ଷା ଲାଗି ବସିଦେଲା ପାଏନ୍, ହେଥିର୍ ଲାଗି ଆଁକ୍ରି ନାଇଁ ପାରଲା, ହେଥିର୍ ଲାଗି ପାତଲ୍ ହେଲା। ଏଟା ଆମେ ବନଉଛୁଁ। ଆଜିକା ଭିଉ କେନ୍ତା ଦିଶୁଛେ ଦେଖ। ବାଦଲ୍ ମୌସମ୍ ବି ଅଛେ ଆଉ ଖରା ବି କରୁଛେ, ଭଲ୍ ଲାଗୁଛେ ଆଜିକା, ଆଜି ଖୁବ୍ ଭଲ୍ ଲାଗୁଛେ। କାଏଁଥିର୍ ଲାଗି ନାସ୍ତା ବି ଆନି ଦେଇଛନ୍, ନାସ୍ତା ବି ନାଇଁ କରବା ତା, ମୁଇଁ ଏଦେ କାଟି କରୁଛେଁ, ଫେର୍ କାଟି ବି ନି ସରାବା ତା। ଇ ଶାଗୁନ୍ ଗଛ୍ ତଲେ ଅଛେ ଦେଖ। କାଟି କୁଟା କରି ସାରମି, ତାରପରେ ପପଡ଼ି ଆନି ଦେଇଛନ୍, ପପଡ଼ି ପୁପଡ଼ା ଖାଇମି, ଚା ଚୁଇ ପିଇବି ଆଉ ହଲ୍ ଉଲା ଟିକେ ଚରାଚରି କରମି ଆର୍ ନିଦେମି। ଯେନ୍ ଆଡ଼କେ ଚରଉଛନ୍ ସେ ଆଡ଼କେ ନିଦେମି ବଲନୁ। ଏ ଦେଖ ବନମା, ହିତରାନେ ଅଛନ୍, ହିତରାରେ ରୁପତେଲ୍ ଅଛନ୍, ସେମାନେ ଅଛନ୍ ମଝିରେ ଦେଖ। ରୁହି ନି ଛାଡ଼ବା, ତାକୁ ପଛେ ଅଛନ୍। କେତେବେଳକେ ରୁହି ବାଜି। ଦେଖ, ବାହାଲ୍ କେନ୍ତା ଦିଶୁଛେ ଦେଖ, ଜମିନ୍ ବାହାଲ୍, ଧାନ୍ ମାନେ ସବୁ ଆଡ଼କେ ଦେଖିଲେ ପୁରା ଭଲ୍ ଦିଶୁଛେ। ଇଟା ମତେ ନାଇଁ ବିହିଡ଼ିବା ତା ବଲନ, କାଏଁ ଦେଲେ ଛୋଟ୍ ଛୋଟ୍ ଅଛେ ଧାନ୍, ପିଲ୍ ଅଛେ। ବନମା 2 ଦିନ ଯାଉ, ବନମା କି ଏଟା ବିହିଡ଼ମା ବଲନୁ। କେନ୍ଟା ବି ନାଇଁ ବିହିଡ଼ିବା ତ ଇଟା ମାନେ। ଦେଖ, ଇଟା ହେଲା ଆମ ଗାଁ ଜଙ୍ଗଲ କେନ୍ତା ଦିଶୁଛେ ଦେଖ। ଇଆଡ଼ୁ ଦେଖିଲେ ପୁରା ଛୋଟ୍ ଦିଶୁଛେ, ନାଇଁ ହେଲେ ବଡ଼ ବଡ଼ଟା ହେ, ଚଢ଼ବାର୍ ଲାଗି ବି ବହୁତ କଷ୍ଟ ଲାଗ୍ସି ଆମ ଗାଁ ଜଙ୍ଗଲେ। ଏତ୍କି ଦୂର ନୁ ଆଇବାର୍ ଲାଗି, ଦେଖବାର୍ ଲାଗି ଛୋଟ୍ ଦିଶସି, ପାଖ୍କେ ଯିବ ବୋଲେ ଚଢ଼ି ନାଇଁ ପାର। ଦେଖ, ମୁଇଁ କାଟି କୁଟା କରି ସାରନି, କାଟି କୁଟା କରି କରି ବସିଛେ। ଏବେ ନାସ୍ତା କରବାର ଆନି ଦେଇଛନ୍ ପପଡ଼ି ଆରୁ ଚା। ଦେଖ, ଯେତେ ହେଲେ ବି ଭଟ୍ଟାରେ ଖେତ୍ ଖଲାରେ ଖାଇବ, ଯାଁ ଜିନିଷ୍ ବି ନାସ୍ତା କର କି ବାସି ଖିଅ କି ତବଲା ବି କର, ଗୁଟେ ପ୍ରକାର ଦୁସରା ହେ, ଯେତେ ହେଲେ ବି ଖାଇବାର୍ ଲାଗି ଭଲ୍ ଲାଗ୍ସି। ଯେତେ ହେଲେ ବି ତମେ ଖାଇବ ବୋଲେ ଆର୍ ଖାଇବି ଏନ୍ତା ବି ଲାଗ୍ସି। ଦେଖ, ମୁଇଁ ଏବେ ଖାଉଛେ ଏଇଟା, ଏଇଟା ଆନି ଦେଇଛନ୍ ଚା, ଏଇଟା ହେଲା ପପଡ଼ି। ଦେଖ, ଇ ପପଡ଼ି ଏବେ ଖାଇବି। ଆର୍ ସେମାନେ ପଲା ରୁପୁଛନ୍ ବଲନ, ସେମାନେ ତ ରୁପା, ମୁଇଁ ତ କାମ୍ ମୋରଟା ସରେଇ ଦେନି ଆର୍ ମୁଇଁ ବସିଛେଁ। ନାସ୍ତା ନୁସ୍ତି ଏବେ କରୁଛେଁ। ଦେଖ, ଏଇଟା ହେଲା ପପଡ଼ି ଆନି ଦେଇଛନ୍ ମୋର୍ ଲାଗି, ଗୁଟେ ପଲିଥିନ୍ ଆନି ଦେଇଛନ୍। ଏବେ ଦେଖ, ଏଇଟା ହେଲା ଗୁଟେ ପଲିଥିନ୍, ଏଇଟା ହେଲା ପପଡ଼ି, ଖାଇବା ଏବେ। ବାସି ନି ନା ବଲନ, ଖାଲି ପପଡ଼ି ଆନି ଦେଇଛନ୍ ଖାଇବାର୍ ଲାଗି। ମୋର୍ ପାଖେ ଆସିକରି ଦେଖ, ବାଟରେ ନେ ଗିନା ନି ଆନଲା କି ଚା କେନ୍ତା ପିଉଛନ୍ ଦେଖ। ଟୁବି ନା, ଢାକନ୍ ନା। ଧର, ପପଡ଼ି ଗୁଟେ ଖାବ। ପପଡ଼ି ଖାବ? ଦେଖ, ପପଡ଼ି ବି ମାଗୁଛ, ତୁମରଟା ଖେଇ ଦଉଛ। ଏଖନା, ଏଖନା।